ଆଜି ଆମର୍ ଧାନ୍ ଏତେ ହେବା ବୋଲି କରି କେବେ ଭାବି ନାଇଁ ଥାଇ। ଜୁହାର, ଜୟ ମା ମାଣିକେଶ୍ୱରୀ। ତମେ ମାନେ କେନ୍ତା ଅଛ? ମୁଇଁ ବି ଭଲ୍ ଅଛେଁ। ଆଜି ସକାଲୁ ସକାଲୁ ବାହାରି ପଡଲି ମୁଇଁ ଖେତ୍କେ, କାଏଁ ଯେ କି ଆମର୍ ଧାନ୍ କୁଟାବାର୍ ଅଛି। ତ ଚାଲ ଦେଖାମି ଆଜିର୍ କାମ୍। ତ ଦେଖି ପାରୁଥିବ, ଟ୍ରାକ୍ଟର ଧରି କରି ମୁଇଁ ଖେତ୍କେ ଆସିଗଲି। ଆଉ କାଣା କହେମି, କାମ୍ ଧାମ୍ ମାନେ ଏତେ ଚାଲିଛେ କି ଭିଡିଓ ବି କଣ୍ଟିନ୍ୟୁ ହେଇ ନି ପାରବା। ଆଉ ତାକେ ଦେଖ, ଖେତ୍କେ କାମ୍ କରି ନାଇଁ ଯାଏ ବୋଲୁଥିଲା, ଲେକିନ୍ ମୁଇଁ ଜବରଦସ୍ତି ଧରି ଆନସି, କାଏଁ ଯେ କି ଆମର୍ ଧାନ୍ କୁଟାବାର୍ ଅଛି। ତ ଦେଖି ପାରୁଥିବ, ଧାନ୍ କୁଟାବାର୍ ଲାଗି ସବୁ ରେଡି ହେଇଯାଇଛେ, ଆଉ ଗାଡ଼ି ବି ପୁରା ରେଡି ଅଛେ। ମୋର୍ ବାପା ଆଉ ମୋର୍ ଦାଦା ଏତେ ସ୍ପିଡ୍ କାମ୍ କରସନ୍ କି ମୁଇଁ ବି କରି ନି ପାରେ। ଆଉ ମକେ କହେସନ୍ କି ବାବୁ, ତୁଇ କାମ୍ କରି ନି ଜାନୁ, ଯା ବସିଥା। ତେନ୍ ବି ମୁଇଁ ଟିକେ ହେଲ୍ପ କରି ଲାଗ୍ସି। ଆଉ ଖେତର୍ କାମ୍ କାଣା କହେମି, କାମ୍ ନାଇଁ କଲେ ତ ହୁରା ସୁନା ଆଉ କାମ୍ କଲେ ପୁରା ମନା। ତେନେ ବି ଜାଣା ବି ହଉ ବଲସି ଆଉ କାମ୍ କରୁଥେସି ନା। ଇଆଡ଼େ ଧାନ୍ ସବୁ ସଫା ହେଇକରି ବାହାରୁଛେ, ଦେଖି ପାରୁଥିବ ଆମର୍ ଧାନ୍। ଇଟା ହେଲା ଆମ ବାଇ, ଯେନ୍ତା କି ମକେ ଭଲସେ କାମ୍ କରି ନାଇଁ ଦିଏ। ତ ଦେଖି ପାରୁଥିବ, ଧାନ୍ ବସ୍ତା ସେମାନେ ଏଖା ଭରୁଛନ୍, ମୁଇଁ ଧରସି ବଏଲେ ଧରି ନାଇଁ ଦେବା। ଆଉ କାଣା କହେମି, ବାକି ଯେତେ ବସ୍ତା ତମେ ମାନେ ତାଗୁଛ, ଇଟା ମକେ ବୁହିବା ଲାଗି ପରମିସନ୍ ଦିଆହେଇଛେ। ତ ଏତ୍କି ଥିଲା ମୋର୍ ଛୋଟିଆ ମିନି ଭ୍ଲଗ୍।